ତାକେ ଏଖେନ୍ ଜଗେଇ ଦେମା। ଏଟା ବି ଗୁଟେ ସାନ୍ ଖୁନ୍ଦାଟେ ଥିଲା କେଁ? ହ୍ୟାଲୋ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ଆଉ ଆମେ ଆଏଜ୍ ବାଦାମ ଜୁଗଉଛୁଁ, ଇ ଜାଗାନେ ବାଦାମ ଜୁଗଉଛୁଁ ଇଟା। ଆଉ ଇନେ ଖତ୍ ଅଛେ, ଆଉ ଇନେ ଅଛେ ବିହନ, ଯେନ୍ଟା କି ପଲିଥିନ୍ ଭିତରେ ଅଛେ। ଆଉ ଆଏଜ୍ ମୋର୍ ବୁତା ଯିବାର କଥା ସକାଲୁ, ଆଏଜ୍ ବର୍ଷା ହେଇଗଲା। ଆଉ ତୁମର ଆଡ଼େ ବର୍ଷା ବୁର୍ଷା ହେଲା କି ନାଇଁ, କମେଣ୍ଟ କରବ। ଆଏଜ୍ ଆମର୍ ଦି ବର୍ଷା ଟିକେ ଅଚେମିତ ଆସିଗଲା ସକାଲୁ ବେଲେ, ସେଥିର୍ଲାଗି ମାନେ କାମ୍ ଯାଇ ନି ପାରଲି, କାମ୍ ଯିବାର କଥା। ବାକି ମାମୁଁ ଘରେ କୁଆପଡ଼ା ଆସିଥିଲେ କାମ୍, ଆଉ ସେମାନେ ଆସଲେ ଆରୁ ଆମର୍ ଦେ ପାଏନ୍ ପାଖାପାଖି ହେଇଥିବେ, ଆଉ ବର୍ଷାତେ ଅଧା ଭିଜି ଗଲେ। ଆସଲେ ଆରୁ ଇନେ ଥିଲେ, ବାକି ବର୍ଷା ଛାଡ଼ଲା ଆଉ କାମ୍ ଯିବାର କଥା, ଲେକିନ୍ ଟାଇମ୍ ହେଇଯାଇଥିଲା, ନହେଲେ ଆମେ କାମ୍ ନି ଯାଇ। ତ ସେମାନେ ରିଟର୍ନ ଘର୍ ପଲାଲେ, ଆରୁ ଆମେ ଆଏଜ୍ ବର୍ଷା ଛାଡ଼ଲା ବେଲେ ବାଦାମ ଟିକେ ଜଗାସୁଁ ବଏଲୁ, ଆଉ ବାଦାମ ଜଗଉଛୁଁ। ତ ଇଟା ପାତଲ୍ ଆରୁ ମିର୍ଚା ସେଦିନ ଜଗେଇଥିଲି, ବର୍ଷା ହେଲା ବେଲେ ଠିକ୍ କାମ୍ ଦେଇଦେଲା ଇଟା, ଦେଖିପାରୁଥିବ। ଆଉ ପୁରା ସବୁ ବଢ଼ିଆ ହିସାବରେ ଜି ଯାଇଛେ। ଆରୁ ଏଛେନ୍ ଆମେ ଜଗାମା ବାଦାମ। ଇଟା ଖତ୍ ଦେଇ ସାରଲୁ, ଆଉ ଖତ୍ ଦେଇ ସାରଲା ପରେ ମାଏଟ୍‌କେ ତୁପି ଦେଉଛୁଁ। କାଁଜେ ବେଲେ ଯଦି ଖତ୍ର ଉପରେ ଆମେ ଯଦି ବିହନକେ ଦେଇଦେମା ବେଲେ ବିହନଟା ବଫେଇ ଯିବା ଆଉ କୁହି ଯିବା, ଆଉ ଲାଷ୍ଟକା ଗଜା ବି ନି ବାହାରେ ଆଉ ଗଛ ବି ନି ହୁଏ। ଗଜା ନି ବାହାରଲେ ଗଛ କେନେ ହେବା? ସେଥିର୍ ଲାଗି ସେନ୍ତା କରାଯିସି। ତ ଏଖେନ୍ ସବୁ ଢାପି ଦେଲୁ, ଆଉ ଏଇଟା ପାରୁଥିବ ପୁରା ତାଜା ତାଜା ବିହନ ଅଛେ ଇଟା, କେନ୍ତା ସୁନ୍ଦର ଅଛେ ବିହନ। ଏଟାକେ ଏଖେନ୍ ଜଗାମା। ଦୁଇ ଦୁଇଟା ବିହନ ଦେମା ଏଟା, ଦୁଇ ଦୁଇଟା ବିହନ। ଆମର୍ ବାରି କେତେ ବଡ଼୍ ଛତିଟେ ହେଇଛେ ଦେଖ ଇଟା। ଦିନ ଜଗେଇଥିଲି ମୁଇଁ, ଇଟା ଜହ୍ନି ଏ, ଆଉ ଇଟା ହେଲା ଝୁନଗା। ଇଟା ଝୁନଗା ମାନେ ସବୁ ଜଗେଇ ଦେଇଛୁଁ ଇଟା। ଆଉ ତାର୍ ଉପରେ ଝିଟିଙ୍ଗା ଜଗେଇ ଦେଇଛୁଁ। କାଁଜେ ବଏଲେ ଝିଟିଙ୍ଗା ଯଦି ନି ଜଗାଲେ, ସିଆଡ଼େ ଦେଖିପାରୁଥିବ କୁକୁରା ଗୁରା ଅଛନ୍ ଦେଖ ଇଟା। ପୁରା କୁକୁରା ଗୁରା ସାରା ଇଚରେଇ ଦେବେ। ସେଥିର୍ ଲାଗି ପୁରା ସବୁ ଇଟା ଝିଟିଙ୍ଗା ଗୁରା ଜଗେଇ ଦେଇଛୁଁ। ଇଟା ବି ସେଦିନ ଜଗେଇଥିଲି। ଯେନ୍ ପାତଲ୍ ଆରୁ ମିର୍ଚା ଯେନ୍ ଜଗେଇଥିଲି, ଇଟା ପୁରା ଘେର ଦିଆହେଇଛେ, ଦେଖ, ଘେର କରାହେଇଛେ। ଯଦି ଏନ୍ତା ଘେର ନି କଲେ ନା, ସବୁ କୁକୁରା ସବୁ ଇଚରେଇ କରି ସବୁ ଛାରଖାର କରିଦେବେ। ସେଥିର୍ଲାଗି ତାର୍ ସାଇଡ଼୍ରେ ଦେଇଛୁଁ ଇଟା, ବାଦାମଟା ଇନେ ଜଗେଇ ଦେଇଛୁଁ। ଆଉ ଇ ଜାଗାନେ ଇଟା ବି ସବୁ ଇଟା ଘେର କରି ଲାଗ୍ବା। ଆଉ ଇଟା ଡୁଢ଼ା କୁଡ଼ିଛେଁ, ଇଟା ଦେଖିପାରୁଥିବ, ଡୁଢ଼ା କୁଡ଼ା ହେଇଛେ। ଆଉ ସବୁ ଏନ୍ତା ଡୁଢ଼ା କୁଡ଼ି କରି ସବୁଆଡ଼େ ମାନେ ପୁରା ଘେର କଲେ ଯାଇକି ରହେବା, ଆଉ ନିହେଲେ କୁକୁରା ସାରା ଇଚରେଇ ଦେବା। ଆଉ ବାଦାମ ଜଗେଇଛୁଁ, ଜଷ୍ଟ ଇତାର୍ ପାଖେ ନ ଇଟା କକର୍ଲୋ କନ୍ଦା ଅଛେ, ଦେଖିପାରୁଥିବ ଇଟା, ଇଟା ଅଛେ କକର୍ଲୋ କନ୍ଦା। ସେନ ଇନେ ଗୁଟେ କକର୍ଲୋ କନ୍ଦା ଥିଲା, ଇଟା ପୁରା ପାଖେ ପାଖେ ନ। ଆଉ ଇନେ ଇଟା ଦେଖିପାରୁଥିବ ଗଛ୍ ଅଛେ, ଗଛର ତଲେ ନ ଇଟା ଅଛେ, ମାନେ ଥିଲା ଇଟା କନ୍ଦାଟା, ଇଟାକେ ଉପକେ ଦେଲୁ, ଆଉ ସେ ଆଡ଼େ ନେଇକରି ସିଆଡ଼େ ଜଗାମୁ। ଇନେ ବି ଦେଖ, ଇଟା କକର୍ଲୋ କନ୍ଦା ଇଟା ଗୁଟେ ଅଛେ, ବାକି ଇହାଦେ ମୁନଗା ଗଛ ଡାହିଁ କରି ପଡ଼ି ପଡ଼ି କରି ଇଟାକେ ଜାକି କରି ପୁରା ଅବସ୍ଥା କରିଦେଲାନ। ତ ସେଥିର୍ ଲାଗି ଇଟାକେ ତ ନେଇ ନେଉ, ଗୁଟେ କନ୍ଦା ସିଆଡ଼େ ନେଇକରି ଜଗେଇ ଦେଇଛୁଁ। ଏଖେନ୍ ଜଗାମୁ, ଏଖେନ୍ ସେ କନ୍ଦାକେ ମୁଇଁ ଏଖେନ୍ ଦେଖାବି। ଫ୍ରେଣ୍ଡ, ସେ କକର୍ଲୋ ଲୋହ ଇଟା ଏତ୍କି ଲୋହ ମାରି ଦେଇଛେ ବର୍ଷା ହେଇଗଲା ବେଲେ, ଆଉ ତାର୍ କନ୍ଦା ଦେଖ କେଡ଼େ ବଡ଼େଟେ ହେଇଛେ ଯେ। ଆରୁ ଆଉ ଗୁଟେ ଇନେ ଗୁଟେ କନ୍ଦା ଗୁଟେ ପୁରା ଫୁଟବଲ୍ ଲେଖେ ଅଛେ ଇଟା, ବଲ୍ ଲେଖେ ଅଛେ, ଇଟା ବି କନ୍ଦା ଏ, କକର୍ଲୋ କନ୍ଦା ଏ। ଆଉ ଇଟା ବି ଜଗେଇ ଦେମୁ, ଇଟା ଟିକେ ରଫା ଚୋଟ୍ ବାଜି ଯାଇଛେ କୁଡ଼ଲା ବେଲେ, ବାକି ଇଟା ବି ପିଲ୍ ମାରବା, ଇଟା ବି ତାର୍ ସାଙ୍ଗେ ଜଗେଇ ଦେମା ଇଟା। ତ ଏନେ ଡୁଢା ଗୁଟେ କୁଡ଼ି ହେଇ ଲାଗ୍ବା, ଆଉ କନ୍ଦାକେ ଜଗେଇ ଲାଗ୍ବା। ଇନେ ଦେମା ତ? ଇନେ। ଇନେ। ଡୁଢା କୁଡ଼ା ତ ସରିଗଲା, ବାକି ଇଟା ସାର୍ ଟିକେ ବି ଦେମା, ଆଉ ଖତ୍ ଟିକେ ବି ଦେମା। ତାର୍ ଉପରେ ମାଏଟ୍ ଟିକେ ଦେଇଦେମା। ଆଉ ଇ କନ୍ଦାକେ ଏଖେନ୍ ଜଗେଇ ଦେମା। ଏଟା ବି ଗୁଟେ ସାନ୍ କନ୍ଦାଟେ ଥିଲା କେଁ? ଫାଇନାଲି ଇଟା ଜଗେଇ ସାରିଦେଲି, ଦେଖିପାରୁଥିବ ପୁରା କ୍ଲିୟର୍ ହେଇଗଲା। ଇଟା ଏଖେନ୍ ଲୋହଟା ଫିକଲା ହେଲେ ରାଞ୍ଜ ଗୁଟେ ଗାଡ଼ି ଦେଲେ ଆରାମସେ ଫଲବା, ଉପରକେ ଯିବା ଆଉ। ଫାଇନାଲି ବାଦାମ ଜଗେଇ ସାରଲା ପରେ ଆମେ ପୁରା ଦେଶୀ ଯୁଗାଡ଼ରେ ପୁରା ବାଉଣ୍ଡ୍ରି ଦେଇଦେଲୁ, ଦେଖିପାରୁଥିବ ଇଟା। ଇଟା ପୁରା ବାଉଣ୍ଡ୍ରି ଦେଇ ଦେଇଛୁଁ। ଇନେ ଟିକେ ନି ହେଲା ବେଲେ ମଶାରୀ ଆନିକରି ଇଟା ବି ମାନେ କ୍ଲିୟର୍ କରିଦେଇଛୁଁ, ଆଉ ପୁରା ବାଉଣ୍ଡ୍ରି ବନେଇ ଦେଇଛୁଁ। ଦେଖିପାରୁଥିବ ମୋର୍ ପଛରେ ରେଡ଼ି ହେଇଗଲା। ଆଉ କେ କେ ଜଗାଲନ ବର୍ଷା ସିଜନ୍ ଥି, କାହାର କାହାର ବାର୍ ମାନକେ, ନିଜର ନିଜର ବାର୍ ମାନକେ କେ କେ ଜଗାଲନ, ପ୍ଲିଜ୍ କମେଣ୍ଟ କରବ। ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନି ଭୁଲବ। ଆଉ ଗୁଟେ ବଢ଼ିଆ ଭିଡ଼ିଓ ଥି ଫେର୍ ଆଉ ଦିନେ ଫେର୍ ଭେଟ୍ ହେମା। ବାଏ।